ଆଜିକା ମୁଇଁ ବନଉଥିଲି ଇଟା ମୁନଗା ଆଲୁ ବରି ତରକାରୀ। ତ ଫୁଲ୍ ରେସିପି ଦେଖାମି। ପହେଲା ତ ମୁନଗାକେ ଇଟା ମୁଇଁ ଭଲସେ ଛାଲିକେ ତାର୍ ଇଏ କରିକିରି କାଟିଦେଲି। ଇଟା କାଟବ ବେଲେ ଯାଇ ନୁନ୍ଟା ଭେଦସି। ତାରପରେ ମୁଇଁ କଢ଼େଇରେ ତେଲ୍ ଦେଇକିରି ଟିକେ ଜିରା ଫୁଟେଇଦେଲି, ହଁ, ତାପରେ ପିଆଜ ଟିକେ ଦେଇ ଦେଇଛେଁ। ତାରପରେ ମୁନଗା ଆଲୁକେ ବଢ଼ିଆ ସେ ଧୁଇ ଧୁଆ କରି ପକେଇଦେଲି। ଦେଖୁନ୍, ଏଟାକେ ସିଝେଇକିରି ବି ରାନ୍ଧସନ୍। ସିଝେଇକି ରାନ୍ଧଲେ ଟିକେ ଜଲ୍ଦି ହେସି, ସନ୍ତଲିକିରି ରାନ୍ଧବ ବେଲେ ଟେଷ୍ଟ ଟିକେ ବେଶୀ ଭଲ୍ ଆଏସି, ବାକି ଟିକେ ଲେଟ୍ ଲାଗ୍ସି। ତାର୍ ଲାଗି ମୁଇଁ ଇନ ମସଲା ବହରେଇ ଦେଲି, ସୁର୍ସୋ, ଜିରା ଆଉ ଶୁଖା ମିର୍ଚା, ଲେସୁନ୍, ପିଆଜ। ତ ଏଇଟାକେ ମୁଇଁ ଭଲସେ ବାଟିଦେମି। ଆଉ କିନି ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଗୁଟେ ଲାଇକ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର ବି କରିଦେବେ। ତାପରେ ମୁନଗା ଆଲୁଟା ସିଝି ଯାଇଥିଲା ନ, ତାପରେ ମୁଇଁ ମସଲାକେ ପକେଇଦେଲି। ସୁର୍ସୋ ବଟାକେ କିନି ବେଶୀ ଟିକେ ଭାଜବ ବେଲେ ପିତା ଲାଗ୍ସି, ତ ହେ ହିସାବରେ ମୁଇଁ କମ୍ ଭାଜ୍ମି। ତାପରେ ଏଥିରେ କିଛି କଲର୍ ମିର୍ଚା ଟିକେ ଦେଇଦେଲି, ହଲ୍ଦି, ନୁନ୍ ଦେଇଦେଲି ଯେନ୍ତା ଲାଗ୍ବା। ତାପରେ ପାତଲଘଣ୍ଟା ପକେଇଦେଲି ଦେଖୁନ୍। ଆଉ ତାରପରେ ଏଟାକେ ମୁଇଁ ଭଲସେ ସିଝବାର୍କେ ଦେମି। ସିଝିଗଲା, ତାପରେ ପାଏନ୍ ଦେଇଦେମି ଏଥି। ପାଏନ୍ ଦେଇକିରି ତାପରେ ମୁଇଁ ବରିକେ ଭାଜିକିରି ଉଲଚି ଦେଇଛେଁ, ତ ସେ ବରିକେ ବି ପକେଇଦେବି। ଏନ୍ତା କରିକିରି ମୁଇଁ ମୁନଗା ଆଲୁ ତରକାରୀ କରସି ଆଉ ବହୁତ ଭଲ୍ ଲାଗ୍ସି। ନୂଆ ନୂଆ ବରି, ଏଇଟା କଖାରୁ ବରି ବନା ହେଇଛେ କିନି, ତାର୍ ସାଙ୍ଗେ ବେଶୀ ଭଲ୍ ଲାଗ୍ସି ତରକାରୀଟା। ତ ଏଇଟା ଦେଖୁନ୍, ରେଡି ହେଇଗଲା ମୁନଗା ଆଲୁ ତରକାରୀ। ଆପଣମାନେ କେନ୍ତା ରାନ୍ଧସନ୍ ଯେ ବତାବେ, ଆଉ ମୁଇଁ ଭଲ୍ ରାନ୍ଧଲି କିନି ଯେ ବି ବତାବେ। ଆଉ ଭିଡ଼ିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ ବି କରିଦେବେ।